ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଠିକ୍ ଅଛୁ, ମା ସମଲେଇଙ୍କ କୃପାରୁ ଆପଣମାନେ ମଧ୍ୟ ସମସ୍ତେ ଭଲରେ ଥିବେ। ସ୍ୱାଗତ କରୁଛେଁ ହେମାଙ୍ଗିନୀ ବ୍ଲଗ୍ସକେ। ଆଉ ଦେଖୁନ୍, ଆମର୍ ନିନି ଆଉ ତାର୍ ଡାଡି ଆଉ ସୋନୁ ଏଇଟା ଠିଆ ହେଇଛନ୍। ତ ଆମେ ଯାଇଛୁଁ ସେନୁ ସେକ୍ଟର ଏରିଆ ଆଡ଼େ ଦେଖି, ତ କେନ୍ ସେକ୍ଟର ଯେ ଆମେ ଜାଣି ନା ପାରବାର୍। ଏଠି କେତେ ସୁନ୍ଦର ମଣ୍ଡପ ଦେଖୁନ୍ ସଜା ହେଇଥିଲା, ହେଇଛେ। ଆଉ ସତେ ପୁରା ନେଚୁରାଲ ଭଳିଆ ଲାଗୁଥିଲା। ଆଉ ଏଇଠି ଦେଖୁନ୍, ଆଉ ଆମର ମୀନା ବଜାର ବି ସବୁ ବସିଛେ। ଆଉ ଏଇଠି ସବୁ ପ୍ରକାରଟା ପୁରା ଅଛେ, ଆପଣମାନେ ଦେଖିପାରୁଥିବେ କେତେ ଦୋକାନ ବଜାର ସବୁ ଏଇଠି ବସିଛେ। ଆଉ ଏଇଠି ଦେଖୁନ୍, ବେଲୁନ ବାନ୍ଧୁଛନ୍ ଆମର ଗୋଟେ ଛୁଆ ଆଉ ଦୁଇଟା ଲେଡିଜ୍ ବସିଛନ୍। ବହୁତ ବଢ଼ିଆ ଲାଗୁଥିଲା, ତ ମୁଇଁ ସେଟା ଟିକେ ଦେଖେଇ ଦେଇଛେଁ। ଆଉ ସେପଟେ କେତେ ଦୁକାନ ବଜାର ଅଛି, ତ ବହୁତ ବଢ଼ିଆ ଲାଗୁଥିଲା। ଆଉ ଯିଏ ଯଦି ଦୋଳି ବସବା ଲୋକ୍ ଦୋଳି ମାନେ ବି ବସୁଥିଲେ। ଆଉ ଆପଣମାନେ ଦେଖୁନ୍, ବର୍ଷା ଟିକେ ଟିକେ ହେଇଯାଉଛି, ଛାଡୁଛେ, ଫିର୍ ବି ସମସ୍ତେ, 2 ବର୍ଷ ହେଲା ତ ହେଇନେଇ ଥାଇ ଦୁର୍ଗା ପୂଜା, ତ ଏବେ ସମସ୍ତେ ମଜା ନଉଛନ୍। ଏଇଟା ଆମେ ଯାଇକି ମା ଦୁର୍ଗାଙ୍କୁ ଦର୍ଶନ କରିକି ଆସିଲୁ। ଦେଖୁନ୍, ମା ଦୁର୍ଗାଙ୍କ ତ ବହୁତ ସୁନ୍ଦର ଲାଗୁଥିଲେ, ବହୁତ ବଢ଼ିଆ ଲାଗୁଥିଲେ। ଆଉ ଲାଇଟ୍ ଲାଗି ମୋର୍ କ୍ୟାମେରାରେ କାଣା ଯେନ୍ତା ଦେଖାଯାଉଛେ, ବହୁତ ସୁନ୍ଦର କରି ସଜେଇଛନ୍। ଦେଖୁନ୍, ଆପଣ ଟିକେ ଅନୁମାନ କରିକି ଦେଖିବେ। ଆଉ ବହୁତ ବଢ଼ିଆ ଲାଗୁଥିଲା। ଆଉ ଆପଣମାନେ ଦେଖୁନ୍ ମୋର୍ ଭିଡ଼ିଓ, ଆଉ ଲାଇକ୍ ସେୟାର ଟିକେ କରବେ, ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ଏଇଠି ଦେଖୁନ୍, ଯାଇକି ସମସ୍ତେ ଯାର୍ ଯେମିତି ସବୁ ମା'ଙ୍କୁ ଫଟୋ ଉଠାଇବା କଥା ଉଠଉଛନ୍, ଦର୍ଶନ କରୁଛନ୍ ଆଉ ଆସୁଛନ୍। ବହୁତ ବଢ଼ିଆ ଲାଗୁଥିଲା ଏଇଠି। ଏଇଟା ମୁଁ ଟିକେ ଦେଖେଇ ଦେଇଛେଁ। ଆଉ ଦେଖୁନ୍, ଆଜିକାଲି ତ ସମସ୍ତେ ମା'ଙ୍କୁ ଫଟୋ ଉଠଉଛନ୍। ଆମେ ବି ଏମିତି, ମୁଇଁ ବି ତ ଭିଡ଼ିଓ କରିଛେଁ, ମୁଇଁ ଟିକେ ଏଇଟା ଦେଖେଇ ଦଉଛେଁ। ଦେଖୁନ୍, ଆଉ କେତେ ମସ୍ତ ଲାଗୁଥିଲା ସାଜସଜ୍ଜାଟା, ବହୁତ ବଢ଼ିଆ ଲାଗୁଥିଲା। ଆଉ ବାହାରେ ବି ଦେଖୁନ୍, କେତେ ବଢ଼ିଆ ଲାଗୁଥିଲା। ମତେ ତ ବହୁତ ବଢ଼ିଆ ଲାଗୁଥିଲା। ବହୁତ ସୁନ୍ଦର, ବହୁତ ସୁନ୍ଦର। ପୂଜା ମାମା ଆଉ ମୁଇଁ ଏଇଟା ଅଛୁ, ସୋନୁ ଆଉ ଡାଡି ଗଲେନ। ମହା ଆଇସ୍କ୍ରିମ୍ ଖାଇବା, ଆମର୍ ନିନି ଆଇସ୍କ୍ରିମ୍ ଖାଇବା ଲାଗି ଆମେ ଆଇସ୍କ୍ରିମ୍ ହେଲା ପାର୍ଟି। ବହୁତ ବଢ଼ିଆ ଲାଗୁଥିଲା। ସବୁ କେତେ ଘରେ ଘରେ ମା ପୂଜା ହେଇଥିଲା। ଛୁଆମାନେ ସବୁ ସେ ଦୋକାନରେ ପୁରା ବ୍ଲାଉଜ୍ ବିକ୍ରି ହଉଛେ ଆଉ ଚୁଡ଼ି 100 ଟଙ୍କା। ଯେନ୍ ଚୁଡ଼ି ବି ଆପଣ ଘିନବାର୍ ଅଛେ 100 ଟଙ୍କା। ଭେରାଇଟି ଭେରାଇଟି ଚୁଡ଼ି, ରାଜସ୍ଥାନୀ ଚୁଡ଼ି ଆଉ ବ୍ଲାଉଜ୍ ବଢ଼ିଆ ଲାଗୁଥିଲା। ଏଇଠି ଆମେ ହେୟାର ବ୍ୟାଣ୍ଡ କିଣିଥିଲୁ। ଭଲ ଲାଗ୍ସି। ପିଙ୍କ କଲର୍ ଦେଖୁନ୍, ଏଇଠି ସବୁ ପାଣି ସବୁ ଏଇଠି ସବୁ ଦରକାରୀ ଜିନିଷ୍, ପାଣି ସବୁ ଅଛି। ଓ ଆମେ ଆସିଯାଇଛୁ ଆଉ ଗୁଟେ ସେକ୍ଟର ପାଖେ। ତ ଏଇ ସେକ୍ଟରରେ ଆପଣମାନେ ଦେଖୁନ୍, ପୁରା 16 ରାକ୍ଷୀ ଭଳିଆ କରାହେଇଛେ, ବହୁତ ବଢ଼ିଆ, ବହୁତ ସୁନ୍ଦର ଦେଖାଯାଉଛି। ଆଉ ଆପଣ ପାଖେ ଆସିକି ଦେଖିବେ ବୋଇଲେ ଆହୁରି ସୁନ୍ଦର ଲାଗୁଛି। ଆପଣକେ ମୋର୍ ଭିଡିଓରେ କେନ୍ତା ଲାଗୁଛି କମେଣ୍ଟ କରିକି କହିବେ। କେନ୍ତା ଲାଗୁଥିଲା ବି। ଇ ଆମର୍ ଯେନ୍ ଆର୍ଟିଷ୍ଟ ମାନେ ଅଛନ୍, ଏତେ ସୁନ୍ଦର କିନା ବନେଇଛନ୍, ବାପରେ ବାପ। ଏଇଠି ବି ଦେଖୁନ୍, ଆଉ ଏଇଟା ସୋନୁ ଆଉ ମୁଇଁ, ଆଉ ବହୁତଟେ ଆଇଛେ ମୀନା ବଜାରରେ। ଏଇଟା ମୋ ବେଗ୍, ଆଉ ସେପଟେ ମୁହଁ କରିକରି ଦେଖୁଛନ୍। ଆଉ ଦେଖୁନ୍, ଆଉ ଏଇଠି ଆମର୍ ପକ୍ଷୀ ଭଳିଆ, ପୁରା ଇଗଲ୍ ଭଳିଆ ଲାଗୁଥିଲା। ଆଗ ପଟେ ବହୁତ ବଡ଼ଟେ, ଆଉ ପଛପଟେ ବି ଦେଖୁନ୍, ଆର୍ ତାର୍ ବଡ଼ର ପଛପଟେ ଉପରେ ବି ବହୁତ ସୁନ୍ଦର ଶିବଙ୍କ ଆଗେ ଅଛନ୍, ତାପରେ ଇଗଲ୍। ଏତେ ବଢ଼ିଆ କିନା ବନେଇଛନ୍ ମଣ୍ଡପଟା। ମତେ ତ ବହୁତ ବଢ଼ିଆ ଲାଗୁଥିଲା। ଆପଣମାନେ ବି ଦେଖୁନ୍, କେତେ ସୁନ୍ଦର ସୁନ୍ଦର କରି ସଜେଇଛନ୍। ତାପରେ ଏଇଠି ଆମେ ଗଲୁ ଭିତରକୁ, ମା ଦୁର୍ଗାଙ୍କର ଦର୍ଶନ କରି। ଦେଖୁନ୍ କେତେ ସୁନ୍ଦର କରି ସଜେଇଛନ୍, ବହୁତ ସୁନ୍ଦର। କେନ୍ତି କେନ୍ତି ଲାଗୁଛି। ବହୁତ ବଢ଼ିଆ ଲାଗୁଥିଲା। ଆଉ ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ କରିକି ଜଣାବେ। ପଛପଟର ସେ ଇଗଲ୍ ମଣ୍ଡପଟା ଦେଖୁନ୍, ଦୁଇଟା ଇଗଲ୍ ପଛପଟେ, ଆଗପଟେ ଦୁଇଟା ଇଗଲ୍, କେତେ ସୁନ୍ଦର କରି ସଜେଇଛନ୍। ଆଉ ଏଇଟା ଦେଖୁନ୍ ମୀନା ବଜାର, ଏଇ ସେକ୍ଟରରେ ମୀନା ବଜାର। କେନ୍ ସେକ୍ଟର ଏଇଟା ତ ମୁଇଁ ନାଇଁ ଜାଣବାର୍, ହେଥିର୍ ଲାଗି ମୁଇଁ ନାଇଁ ଦେବାର୍, ଖାଲି ଦେଖୁଛେଁ। ଆଉ ଗୁଟେ ସେକ୍ଟରକେ ଦେଖୁନ୍ ତାହେଲେ ଯେ ପୁରା ଆମର୍ ରାଷ୍ଟ୍ରପତି ଭବନ, ରାଷ୍ଟ୍ରପତି ଭବନ ଭଲିଆ ବନା ଯାଇଛେ। ସେମାନକେ ଧନ୍ୟବାଦ ଦେବା କଥା ଯେନ୍ ମାନେ କି ବନେଇଛନ୍ ଆମର୍ ଇ ମଣ୍ଡପକେ, ବହୁତ ବଢ଼ିଆ ଲାଗୁଛେ ପୁରା। ଦେଖୁନ୍ ଆପଣମାନେ, ଆଉ ଦେଖି ପାରୁଥିବେ କେତେ ପୁରା ଯେନ୍ତି ଆମର୍ ରାଷ୍ଟ୍ରପତି ଭବନ ଅଛେ, ହେନ୍ତି କରି ଏକା ହିଁ ବନା ଯାଇଛେ। ବହୁତ ବଢ଼ିଆ ଲାଗୁଥିଲା। ଆପଣମାନେ କମେଣ୍ଟ କରବେ ଆଉ ଲାଇକ୍ଟେ, ସେୟାରଟେ କରବେ ଆଉ ନୂଆ ଅଛନ୍ ସବସ୍କ୍ରାଇବ୍ ଟିକେ। ଏଇଟା ଟିକେ ମୁଇଁ ଦେଖେଇ ଦଉଛେ, ଦେଖୁନ୍ ଆମର୍ ରାଷ୍ଟ୍ରପତି ଭବନଟା କେତେ ବଢ଼ିଆ ସୁନ୍ଦର ଲାଗୁଛେ। ଆଉ ସମସ୍ତେ ଏଇଟା ଆସୁଛନ୍। ଆଉ ବର୍ଷା ଟିକେ ଟିକେ ବି ମାନେ ହଉଥିଲା ତ ଏବେ ଛାଡ଼ି ଯାଇଛେ। ଏନ୍ତି ବେଶୀ ଟିକେ ବର୍ଷା ନାଇଁ ହେବା, କମ୍ କମ୍ ବର୍ଷା ହଉଛେ। ଆପଣମାନେ ଦେଖୁନ୍, ଏଇଟା ମୀନା ବଜାର ମାନେ ସବୁ ଆସିଛେ। ସିଆଡ଼େ ଦୋଲି ମାନେ ଦେଖି ପାରୁଥିବେ ଆପଣମାନେ। ତ ମୋର୍ ଭିଡିଓଟା କେନ୍ତା ଲାଗଲା ଆପଣମାନକେ କମେଣ୍ଟ କରିକି ଜନାବେ। ଆଉ ଏଇଟା ଦେଖୁନ୍, ଆଉ ରାଷ୍ଟ୍ରପତି ଭବନ ଦୂରୁ କେନ୍ତା ଦେଖା ଯାଉଛେ ପୁରା। ଏଇଟା ଆମର ସୋନୁ। ଆଉ କେତେ ମସ୍ତ ଲାଗୁଛେ, ଆପଣମାନେ ଦେଖିପାରୁଥିବେ। ମତେ ତ ବହୁତ ବଢ଼ିଆ ଲାଗଲା। ସେକ୍ଟର ଏରିଆରେ ଯେତ୍କି ବି କରିଛନ୍ ଆଉ ବାହାରେ ବି ଯେତ୍କି କରିଛନ୍, ମୁଇଁ ତ ନାଇଁ ଦେଖବାର୍ ତାଲି, ହେତ୍କି ଦେଖ୍ମି। ଆଉ ସେଟା ବି ଆପଣମାନକେ ଯଦି କରିପାରମି ବୋଲେ ଦେଖାମି। ଆଉ ଏଇଟା ଆମେ ଭିତରେ ମା'ଙ୍କୁ ଦେଖୁନ୍ ଆଉ ଦର୍ଶନ କରୁଛୁ। ମା'ଙ୍କରଟା ବି ବହୁତ ସୁନ୍ଦର ଲାଗୁଛେ, ତାଙ୍କର ମୂର୍ତ୍ତି ବି ବହୁତ ବଢ଼ିଆ କିନା ବନା ହେଇଛେ। ଏଇଟା ବହୁତ ଲାଇଟିଂରୁ ମୋର୍ ମୋବାଇଲରେ ଟିକେ ଅଲଗା ଦେଖାଯାଉଛେ, ପୁରା କ୍ଲିୟର ଦେଖାଯିବା। ଆଉ ଆପଣମାନେ ଦେଖିପାରୁଥିବେ। ଆଉ ଦେଖୁନ୍, ସବୁ ମୀନା ବଜାର ମାନେ ସବୁ। ଆଉ ଏଇଠି ପୂଜା ନାମ କୁଆଡ଼େ ଗଲା? ଆରୁ ମୁଇଁ ଏଇଟା ଭିଡିଓ କରୁଛେ, ଆପଣମାନେ ଜାଣିଥିବେ ଏଇଟା ମୁଇଁ ଭିଡିଓ କରୁଛେ। ହଁ, ଏଇଟା ହଉଛି ଆମ ପୂଜା ମାମା, ପୂଜା ମାମା, ସୋନୁ ଆଉ ତା ସୋନୁ ଯାଉଛନ୍, ଆଗେ ତା ଡାଡି, ତିନି ଜଣ ଯାଉଛନ୍। ଆଉ ମୁଇଁ ପଛେ କରି କରି ଭିଡିଓ କରି କରି ଯାଉଛେଁ। ତ ଦେଖୁନ୍, ମୋରଟା କେନ୍ତା ଲାଗୁଛେ। ଆଉ ଟିକେ ଦେଖେଇ ଦଉଛେଁ ରାଷ୍ଟ୍ରପତି ଭବନ, ରାଷ୍ଟ୍ରପତି ଯେନ୍ ମଣ୍ଡପଟା ଏଇଟା, ଡିଜାଇନର। ବାସ୍ ଏତ୍କି। ଭିଡିଓଟା ଆଜିର ଭିଡିଓଟା ବାସ୍ ଏତ୍କି। ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରିବେ। ଆଉ ନୂଆ ଅଛନ୍ ବୋଇଲେ ସବସ୍କ୍ରାଇବ୍ କରିବେ। ଦେଖାହେମା ନେକ୍ସଟ ଭିଡିଓରେ। ବାଏ।